ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ। ଆମେ ବି ଭଲସେ ଅଛୁଁ। ଏଟା ସକାଲୁ ସକାଲୁ ମା ନିନି ବାବୁ ଲାଗି ନାସ୍ତା ରେଡ଼ି କରୁଛନ୍, ଚକେଲ ଆଉ ଚନା ଝୋଲ୍। ବାବୁ ଉଠିକିରି ମୁହଁ କାନ୍ ଧୋଇକିରି ଏଟା ମା'କୁ ମୁହଁ ଧୋଇ ସାରିଲିନ କହୁଛେ। ତାପରେ ଆସିକିରି ବାବୁକେ ବାହାର କରିଦେଲି। ବାବୁ ବାହାରିକିରି ସ୍କୁଲ ଯିବାର୍ ଲାଗି ରେଡ଼ି ହେଇଗଲା। ଉଠିଥିଲା ତ ବଢ଼ିଆ ସେ, ବାକି ନାଇଁ ଯାଏ ବୋଲିକିରି ବସି ଯାଇଥିଲା। ଆଉ ନିନି ଛୁଆଟା କହେଲା, ଚାଲ୍ ଯିମା, ବସ୍ ପଲେଇ ଯିବା। କହେଲା ଯେ ନାଇଁ, ମୁଇଁ ନାଇଁ ଯାଏଁ ବଏଲା। ଥରେ ତ ଡାକି ଦେଖଲା, ନି ଶୁନଲା ବେଲେ, ନାଇଁ ନାଇଁ, ମୁଇଁ ଯାଉଛେଁ, ତୁଇ ଥା, ବସ୍ ପଲେଇ ଗଲେ ଜାନବୁ ବଏଲା। ନିନି ପଲେଇ ଗଲା ବେଲେ ତାର୍ ବାପା ଟିକେ ଡରାଲେ, ଯିବୁ କି ନାଇଁ ରେ, ନାଇଁ ହେଲେ ପିଟମି କହେଲେ ବେଲେ, ମତେ କେନ ଧରି ପାରବ ଯେ, ମୁଇଁ ତ ପଲେଇ ଯିମି ଜଲ୍ଦି ବଏଲା। ଦୌଡ଼ି ଦୌଡ଼ି ପଲେଇ ଆଏଲା। ଆଉ ଏଟା ବାହାରିକିରି ତଲକେ ପଲେଇଲା ମା ସାଙ୍ଗେ ଯିବା। ତାହାକେ ବଟେଇକିରି ଆସଲେ ଉପରେ ଚକେଲ କଲି। ଚକେଲ ମାନେ ଏଟା ଡବା ଚକେଲ। ଆପଣଙ୍କର ଆଡ଼େ କାଣା କାଣା କହେସନ୍ ଯେ କମେଣ୍ଟ ମାଧ୍ୟମରେ ଜନାବେ। ଏଟାକେ ଆମର୍ ଇନେ ଆମେ ଡବା ଚକେଲ କହେସୁଁ। ଡବା ଚକେଲ କେନ୍ତା କରୁଛନ୍ ଯେ ଦେଖାମି। କଢ଼େଇ ଗରମ ହେଲା ପରେ ତେଲ୍ ଟିକେ ଦେଇଦେବେ ଆଉ ପିଠଉ ଯେନ୍ଟା ବାଟିକି ରଖିଥିବେ ସେଟା ଦେଇଦେବେ ଆଉ ଘିଆ ବେଲ୍ ତକ୍ ଡାବିଦେବେ। ଆଉ ଘିଆ ବେଲ୍ ଲେହେଁଟି ଦେବେ ବୋଲେ ଫୁଲି ଯାଇଥିବା, ଫେର୍ ଘିଆ ଲେହେଁଟି ଦେବେ, ହେଇଯିବା ଡବା ଚକେଲ। ମୋର୍ ଭିଡ଼ିଓ କେନ୍ତା ଲାଗୁଛେ ଯେ କମେଣ୍ଟ ମାଧ୍ୟମରେ ସିଓର ଜନାବେ। ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆମର୍ ଲାଇଫଷ୍ଟାଇଲ୍କେ ସବସ୍କ୍ରାଇବ୍ କରବେ, ଫ୍ୟାମିଲି ଫ୍ରେଣ୍ଡ ନ ସେୟାର କରବେ, ଲାଇକ୍ କରବେ ଆଉ କମେଣ୍ଟ ମାଧ୍ୟମରେ ସିଓର ଜନାବେ କେନ୍ତା ଲାଗଲା ଯେ। ଏଟା ପିଠା ହେଇଗଲା। ତ ପିଠା ବନେଇକିରି ଆମେ ଦୁଇ ଶାଶ୍ ବୋହୂ ଖାଇଦେଲୁଁ। ଖାଇ ସାରଲୁଁ କି ଏଟା ମା ଘରେ, ଏଟା ମା, ଏଟା ଛୁଆ ମା, ଏଟା ଆଉ ଗୁଟେ ଛୁଆ ମା। ଶ୍ରାବଣ ମାସ ବେଲେ କେନ୍କେ ଯିମା ବୋଲବମ୍ ବୋଲି ବସିକିରି କଥା ଲାଗୁଥିଲେ। ତାରପରେ ମୁଇଁ ରାନ୍ଧି ବାଢ଼ି ସାରଲି ଆଉ ଆପଣମାନଙ୍କୁ ଦେଖାମି କାଣା କାଣା ରାନ୍ଧିଛେଁ ଯେ। ଆଜ୍ ତ ଭୋଜି ଖାଇ ଯିବାର ଅଛେ। ଏଟା କୁନ୍ଦ୍ରୁ, ଦାଏଲ୍ ଆଉ ପନିର୍ କରିଦେଇଥିଲି, ଗୁରସ୍କେ ଗରମ୍ କରିଦେଇଥିଲି। ଦୁଇ ଛୁଆ ଭୋଜି ଖାଇ ନାଇଁ ଯାଉନ୍ ବେଲେ ଦୁଇ ଛୁଆ ଲାଗି ରାନ୍ଧି ଦେଇଥିଲି। ଏଟା ବାବୁ ପଢ଼ିକିରି ପଲେଇ ଆସ୍ଲାନ, ସ୍କୁଲ୍ ନାଇଁ ଆଇବାର୍ ଥିଲା ବେଲେ ଦେଖିଛେ ବାଟେ ବେଲେ କେତେ ଉଷଦ୍ ହଉଛେ। ବର୍ଷା ହଉଥିଲା ବେଲେ ନିନି ଭିଜି ଗଲା, ମା ଗୋ ମୁଇଁ ଭିଜି ଗଲି କହେଲା। ଆଉ ଦୁଇ ଜଣକେ ଚାଲ ଉପରକେ, ଗାଧି ଗୁଧା ଦେବ, ଭାତ୍ ଖାଇଦେବ, କୁନୁଆ ଆସ୍ବେ କହିଲି, ହଁ ବଏଲେ। ଦୁଇ ଛୁଆ ଉପରକେ ଆସ୍ଲେ, ଗଧେଇ ବୁଡ଼େଇ ଦେଲି। ଆଉ ବାବୁ ଲାଗି ଭାତ୍ ବାଢ଼ି ଆନ୍ଲି, ବାବୁକେ ବସେଇକି ଖୁଆଲି। ବାବୁକେ ତ ଖୁଆବ ବେଲେ ଅଧା ଘଣ୍ଟା 45 ମିନିଟ୍ ଲାଗ୍ସି। ଭାତ୍ ଦୁଇଟା ଖାଏବା ଯେ ବହୁତ୍ ରକମ୍ କର୍ସି। ନିନି ଖାଇକିରି ବୁଲି ଗଲାନ। ବାବୁକେ ଖୁଆଇ ସାରବାର୍କେ କୁନୁଆ ଆସ୍ଲେ। ଏଟା ମାଉସୀ, ମା'ର ବହେନ୍ ଆନ୍। କାଁ କରୁଛ ଗୋ କହିଲେ ଯେ ବ୍ଲଗ୍ ବନାମି ଗୋ କହିଲି। ହେଲେ ହସିଦେଲେ। ତାରପରେ ମାଉସୀ ଘରନୁ ଜୁହାର୍ ଭେଟ୍ ଟିକେ ହେଲୁ। ତାରପରେ ଏଟା ମାଉସୀ ଘରର୍ ନିନି ଆନ୍, ଦେଖୁନ୍। ମତେ ଜୁହାର୍ କଲେ, ମତେ ଜୁହାର୍ କରି ସାରଲେ ମା'କେ ବି ଜୁହାର୍ କଲେ। ତାରପରେ କଥାବାର୍ତ୍ତା ଟିକେ ଲାଗଲୁ ଆଉ ଭୋଜି ଖାଇ ଗଲୁ। ଭୋଜି ଖାଇକିରି ଆସ୍ଲୁ। ଦୁଇ ଛୁଆକେ ଦେଖୁନ୍, ଛୁଆ ଦୁଇଟା ଅଛନ୍ ବୋଲି କିଏ କହେବା, ଯେତେବେଲେ ଦେଖ ଫୋନ୍ ଧରିଛନ୍ ନ। ଏତ୍କି ଭିତରେ ମା ଚାଉଲ୍ ବତୁରେଇକିରି ପିସେଇ ଦେଇଥିଲେ ବରା କରବାର୍ ଲାଗି। ଏଟା ବରା କରିକିରି ଖାଇବାର୍କେ ଦେଲିନ। ବାପା ହେରେ ଖାଇକିରି ଗଲେନ। ଆଉ ଏମାନେ ଦୁଇ ଭାଇ ଏଟା ଖାଉଛନ୍, ଭଞ୍ଜା ବି ଖାଉଛନ୍। ତାରପରେ ଆମର୍ ଲାଗି କର୍ମି, ଆମେ ବି ଖାଏମୁ, ମା, ମୁଇଁ, ମାଉସୀ ଆଉ ନିନିକିରି ଖାଏମୁ। ବରା ବନାଲି ଆଉ ଖାଇଦେଲୁ। ତାରପରେ ସେମାନେ ଯିବାର୍ ଲାଗି ବାହାରୁଛନ୍। ଏଟା ମା ସେ ଭଞ୍ଜା ଛୁଆ ଲାଗି କାଁ କାଣା ଦୁଇଟା ଜୁଗୁରେଇ ଦଉଛନ୍, ନେ ଗୋ କହୁଛନ୍। ଆଉ ନିନି ସବୁ ଜୁଗୁରଉଛନ୍। ଜୁଗୁରେଇ ସାରଲେ ମାଉସୀ କାଣା ଦେଇଛ ବୋଲି ମତେ ନାଇଁ ଦେଖାବାର୍ କହିଲେ, ଟିକେ ଦେଖି ଦେଖିଲେ। ଆଉ ତାରପରେ ଯିବାର୍ ଲାଗି ଏଟା ଭଞ୍ଜା ଛୁଆ ତାର ଯେତେବେଲେ ଦେଖ ଫୋନ୍ ଦେଖୁଥିସନ୍, ବାକି ବହୁତ ବଢ଼ିଆ ଛୁଆଟେ, ବହୁତ ସୁତ୍ରେ ରହେସନ୍ ଥାବେ ଥିଲେ। ଏଟା ଯିବାର୍ ଲାଗି ବାହାରଲେନ, ସେ ନିନି ଆନ୍ ଜୁହାର୍ କରୁଛନ୍ ମତେ ଯିବାର୍ ଲାଗି। ମାଉସୀ ଜୁହାର୍ କଲେ, ମାଉସୀ ଘରନୁ ଭେଟ୍ ଘାଟ୍ ପଡ଼ଲୁ, ମୁଇଁ ବି ମାଉସୀକେ ଜୁହାର୍ କଲି। ତାରପରେ ମାଉସୀ କହୁଛନ୍ ତାଙ୍କର୍ ଜୁଏଇଁକେ, ଏଇଟା ମାଉସୀର୍ ଜୁଏଇଁ, ବଢ଼ିଆ ପିଲାଟେ, ମାନେ ବହୁତ ହସି ମଜାକ୍ କରସନ୍। ଆମର୍ ଦୁଇ ଶାଶୁ ବହୁକେ ଜୁହାର୍ କଲେ ଆଉ ଏଇଟା ବାହାରିକିରି ଯାଉଛନ୍ ନ। ଭଞ୍ଜାକେ ଦେଖୁନ୍, ଫେର୍ ତରେ ଯାଇକିରି ବସ୍ବେ। ଯେତେବେଲେ ଦେଖ ଫୋନ୍ ଧରିଛନ୍ ଆଉ ଦେଖୁଛନ୍। ବାକି ସୁତର୍ ଛୁଆଟେ ଆନ୍। ତାକର୍ ମା ବାଇ କରିଦେ ରେ ବାବୁ କହିଲେ ଯେ ନାଇଁ କହୁଥିଲେ, ବାକି ବହୁତ କଷ୍ଟେ ବାଇ କରୁଛନ୍ ଦେଖ୍ବେ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ।